ଅଙ୍ଗନବାଡ଼ି ସେଣ୍ଟର ଗୁଟେ କର ବୋଲିକରି ବି ଆମେ ଏଇଟା ଆଜି ମୁଖ୍ୟମନ୍ତ୍ରୀକେ ଦାବି କରିଛୁ। ଆଉ ବିଡିଓଙ୍କୁ ବି ସେଟା କପିଟେ ଆମେ ଦେବାର ଲାଗି ଆଇଛୁ। ତାର ସହିତ ଆମର ଯେନ୍ NH 59ରୁ ଯେନ୍ ରାସ୍ତା ଯାଇଛେ କଙ୍କନାନାଲରୁ ପୁରା ଭିତରକେ ପିପଲପଦର ପର୍ଯ୍ୟନ୍ତ, ସେ ରାସ୍ତାର ବି ଉନ୍ନତି କରାଯାଉ। ବର୍ଷା ଦିନେ ରୋଗୀମାନେ ଆସି ନାଇଁ ପାରବାର୍, ପଞ୍ଚାୟତକେ ବି ଯାଇ ନାଇଁ ପାରବାର୍, କାଦ ହଉଛେ। ସେଥିପାଇଁ ସେ ରାସ୍ତାକେ ବି ଉନ୍ନତି କର ବୋଲିକରି ଆମର ଆଜି ସେ ଦାବି ପତ୍ର ଆମେ ଉଲ୍ଲେଖ କରିଛୁ। ତାର ସହିତ ଜକାବେଲି ଗାଁର ରାସ୍ତା ବି ଗଲା ଥର ବି ଦେଇଛୁ ଜିଲ୍ଲାପାଳଙ୍କୁ ବି, ଏ ଗାଁର ରାସ୍ତା କର, ଲୋକମାନେ ଆସି ନାଇଁ ପାରବାର୍, ପିଲାମାନେ ସ୍କୁଲକେ ଆସି ନାଇଁ ପାରବାର୍, ସେ ସ୍କୁଲ ରାସ୍ତା ବି ଆମେ ବାରମ୍ବାର ଦାବି କରିଛୁ। ତାର ସହିତ ଆମେ ଆମର ଯେନ୍ ଅନ୍ଧାରୀପୁରେ ରାସ୍ତା ବି ଯେନ୍ ଅଛେ, ସେ ରାସ୍ତା ଲାଗି ବି ଆମେ ଲେଖିକରି ଦେଇଛୁଁ ବାରମ୍ବାର। ସେ ରାସ୍ତା ମାନଙ୍କର ଉନ୍ନତି କରନ୍, ସେଟା କହୁଛୁଁ। ଆର୍ ବେଶୀ ଦୁଃଖର କଥା ଯେ ରାମପୁର ପାଖେ ଥାଇକରି ବି ପାଏନ୍ ନାଇଁ ପାଏବାର୍। ବାରମ୍ବାର ଆମେ ଜଣେଇଛୁଁ, ଆମର ଆଇଛୁ, ମୁଇଁ ବି ନାଇଁ ପାଏନ୍ ପାଏବାର୍, ବୁଝଲେ କି ନାଇଁ? ସରକାରକେ ମୁଇଁ 1800 ଟଙ୍କା ବାନ୍ଧିଛେଁ, ରସିଦ ବି ଆନିଛେଁ, ମୁଇଁ ଆଜି ଦେଖାବି ବିଡିଓକେ ବୋଲିକରି। ବଲେ ସେ ଗୁଟେ ନାଇଁ କଣ, ମୁଇଁ ଆଜି କହେବି ଦୁଃଖର ସହିତ, ଯେନ୍ ଗୁଟେ ଜେଇ ଥିଲେ ନାଇଁ କେଁ, ବିଡିଓ ମହାଶୟ ଆମର ଜାଫରି ମ୍ୟାଡ଼ାମ ଥିଲେ, ସେ ତ ଗାଁ ଗାଁ ବୁଲୁଥିଲେ, ଆମର ବିଡିଓ ସବୁ ଗାଁକେ ଯାଉଥିଲେ। ଆମେ ଆସିକରି କହେଲାକେ ସେ ଜେଇକେ କହିଦେଲେ, ସେ ଜେଇ ସେନେ ପିଇ କରି ନାଇଁ କେଁ, ଲୁଟ ଲୁଟା ସେ ଜେଇ, ନିଅନ୍ ତାକୁ ବସେଇ କରି ନିଅନ୍ ବଲା ବେଲେ ସେ ଜେଇ ନେ କାଣା ହେଇଛେ, ଆଜକାଲ ତ ଦେଖୁଛନ୍, ଯଦି ମା ବହେନ୍ ଯଦି ସରପଞ୍ଚ ହେଲା ବେଲେ ତାଙ୍କର ଅଣ୍ଡ୍ରା ମାନେ ଠିକାଦାର। ସେନେ କାଣା କରିଛନ୍, ସେ ଅଣ୍ଡ୍ରା ଠିକାଦାର ମାନେ ମଦ ଆରୁ କୁକୁଡ଼ା ନେଇକରି ହେନେ ଭୁଜି କରି କରି ଖାଉଛନ୍। ବିଡିଓ ବୋଲେ ଆପଣ ଯନ୍, ମୁଇଁ ଫୋନ କରି ଦଉଛେ, ବସେଇ କରି ନେଲା ବେଲେ ସେ ବସବା ଷ୍ଟାଣ୍ଡରେ ବି ନାଇଁ ନା ସେ ଜେଇ। ତାପରେ ବହୁତ କଷ୍ଟ ଥରେ ପାଇଲୁ ଆରୁ ଏ ଦାଦା ବି ଆଇଛନ୍, ତାକେ ବସେଇ କରି ନେଲୁ। ନେଲୁ ଯେ ସେ ବଏଲେ ଯେ ନାଇଁ, ଇଟା ସେ ରାସ୍ତା ବାଲେ କୁଡ଼ି ଦେଇଛନ୍ ତମର ପାଇପ୍‌କେ ବଏଲେ। ସେ ଏବେ ଯେନ୍ NH କାମ ହେଲା ବେଲକେ ତମର ପାଇପ୍ ଫଟେଇ ଦେଇଛନ୍ ବଏଲେ। ଇ ରାମ ମନ୍ଦିର ପାଇକପଡ଼ାର କଥା କହୁଛେ ମୁଇଁ, ବେଶୀ ଦୂର କଥା ବି ନାଇଁ କହବାର୍। ତାପରେ ସେ NH ବାଲାକେ ଫୋନ କଲୁ, ସେ ଉପରେ ଆସିକରି ପାଇପ୍ ବି ବସେଇ ଦେଲେ ନା, ଏବେ 2 ବର୍ଷ ହେଲା ନା। କାଁ ବୋଲଛ ଦାଦା? ଆମେ ଆସିକରି ବାରମ୍ବାର କହୁଛୁ, ନାଇଁ ଶୁଣବାର୍। ସରପଞ୍ଚକେ କହେଲେ ମୁଇଁ ନାଇଁ ଜାଣେ, ଚେୟାରମ୍ୟାନକେ କହେଲେ ସେ ଅମକାକେ କର ବୋଲଛନ୍, ତାକେ ଧରଲେ ବୋଲେ ଆମେ ମାନେ ପଇସା ପାଇକରି ପାଏନ୍ ନାଇଁ ପାଇବାର୍। ମାତ୍ର ହେଦେ ବଡ଼ ବଡ଼ ଅକ୍ଷର ନେ ଲେଖି ଦେଇଛନ୍ ବିଡିଓ ଅଫିସ ସାମ୍ନାନେ, ବସୁଧା ଯୋଜନା, ସମସ୍ତଙ୍କ ପାଇଁ ପିଇବା ପାଣି। ମାତ୍ର ପିଇବା ପାଣି ତ ନାଇଁ ପାଏ, ମାତ୍ର ମଦ ସବୁ ଜାଗାରେ ସଫିସିଏଣ୍ଟ। ଆମର ରାମପୁର ଯେନ୍‌କେ ଯିବ ମଦ ପାଇବ, ମାତ୍ର ପାଏନ୍ ନାଇଁ ପାଅ। ପିଇବା ପାଣି ନାଇଁ ନା, ମାତ୍ର ଏଇନେ ବଡ଼ ବଡ଼ ଅକ୍ଷର ଲେଖି ଦେଇଛେ। ଇ ସବୁ ଚାଲିଛେ ପ୍ରହସନ। ପାଇପ୍ ବସିଛେ, ସବୁ ବସିଛେ, ପାଏନ୍ ଦେବାଲେ ଲୋକ୍ ପଇସା ବି ବାନ୍ଧି କରି, ମୋର୍ ସାଙ୍ଗେ ଗୁଟେ ଇଞ୍ଜିନିୟର ବି ଯାଏସନ୍, ଆମେ ଦୁଇ ଜଣ କଥା ହେଇକରି ଜାର୍ ଧରି କରି ଯାଏସୁଁ ସକାଲ ପାଇଲେ। ଯୋଉ ବୋଲି କଥା ହେଇ, ସେ ବି ଟିକେ ଛୁଟି ଛୁଟି କରି ଯାଏସନ୍, ଚାଲି ନାଇଁ ପାରେ, 80 ବର୍ଷର ବୁଢ଼ା ଦୁଇଟା।